କେନେ ରହିଲେ, କାଣା କଲେ, ଏତେ ବେଲ ହେଲା କେନ୍ତା ନାଇଁ ଆସଲେ ବୋଲୁଛେ। ସଖା, ଆହୋ ସଖା। ହଏ, ହଁ, କାଁ ହେଲା କାନ୍ଦୁଛ? ତମର ଲାଗି ମୁଇଁ ମାର ଖାଉଛେଁ। ଯେ ମୋର୍ ମାଇକେ ଆନଲ କେଁ? ଓଇ, ଆନୁ ଥା ତୋର ମାଇକେ। ଓଇ। ଟେନସନ କାଏଁ? ଟେନସନ, ମାଇକେ ଆନଲ କାଁ? ଯାଇଥିଲୁ ତୋର ମାଇ ଘରକେ ପିଲା। ମୋର୍ ନାଁ ଧରି ଦେଇଥିବ ଯେନ୍ତା ତ ଯେନ୍ ବ୍ୟବହାର କରିଥିବି ଯେ ନାଇଁ କହନ। ନାଇଁ କହନ, ତୋର ମାଇ ଘର ବ୍ୟବହାର ପୁରା ବାରାଡ଼େ ଉଛଲି ଯାଉଛେ ବୋ। କେନ୍ତା? ମୁଇଁ ଦେଖିଲି ଯେନ୍ତା ବାରାଡ଼େ ପୁରା ବଟି ହେଇକିରି ସବୁ ଉଛଲି ଯାଉଥା ବ୍ୟବହାର। ହଁ। ନାଇଁ କହନ ପିଲା, ତାହେଲେ ତୋର ନାଁ ଆରେ ମୋର୍ ନାଁ ଧରିବାର ବେଲ୍ ଲାଗିଥିବା ଖାଲି। ଖାଲି ତୋର ନାଁ ଧରି ଦେନୁ। ଆର୍ ଘରକେ ଡାକି ଦେଇଥିବେ ତମକୁ, ନାଇଁ ଜାନବା? ଏ ବୁଆ, ବାବୁ ପଠେଇଛନ୍ କାଁ ବୋଲିଦେଲି ରେ ବା। ହଁ। ଘରକେ ଧରି ନେଲି। ହଁ। ପଲଙ୍କରେ ବସେଇ ଦେଲି। ହଁ, ହଁ। ଯେନ୍ ପ୍ରକାରେ ଟିଫିନ ଦେଇ ବସଲେ କାଁ ରେ। ଟିଫିନ କାଣା କାଣା ଦେଇଥିଲେ? ଖାଲି ପୁରୀ ଆର୍ ତରକାରୀ ଆର୍ ସେଥି ଫେର୍ କେଲା ଗୁଟେ ଗୁଟେ ପକେଇ ଦେଇଥନ୍। ଟିକେ ଟଣ୍ଟି ଧରଲେ ଦୁଇ ତିନି ତପ କରି ଗିଲି ଦିଏ। ଟିକେ ଟଣ୍ଟି ଧରଲେ ଫେର୍ ଗୁଟେ କେଲା ଗିଲି ଦିଏ। ଯେ ତୁମେ କେତେ ଖାଇ ପାରଲ? 2 କେଜି। ମୋର୍ ହେନ୍ ଟେନ୍ କମ୍ ବୁଆ ଦେଖୁଛୁ ଆର୍ ଜହ ଗିଲିବୁ। ଆର୍ ଦୁତି? 2 କୁଇଣ୍ଟାଲ। ବୁଢ଼ୀ ହେଲେ ଗଲେ କୁଇଣ୍ଟାଲ ବାଟେ ଘିଚୁଛେ ରେ, କାଣା ତୁଇ ଭରସା କରବୁ? ଯେ ତୁମେ ଏକଲା କେନ୍ତା ପଲେଇ ଆଇଲ, ଦୁତିକେ ଛାଡ଼ିକରି ଏକେ ସାର୍ ଯାଇଥିଲ ଆରୁ? ଏ ପିଲା, ମୁଇଁ ଦୁତିକେ ଦେଖିନି, ଖାଇଲା ଖାଇଲା ଆର୍ ଗଣ୍ଠେଇ ବସଲା। ଆଗୋ ଦୁତି ନେଇ ତ ବୋଇଲେ ଚାଲ ଯଉଁ ବୋଇନି। ହଁ। ତାର୍ 33 ତ ଲ, ଲ, ଲଭ କଲା। ଇ ଜୀବ ଥିଲେ ସ୍ୱର୍ଗ ପାଇଗୋ ମୋର ମାଜା ଡାହି ବୋଇନି ଆର୍ ମୁଇଁ ଫେରାର। ବୋଇଲେ ତୁମେ ଦୁତିକେ ନାଇଁ ଆନି ସାଙ୍ଗେ ବୋଲ? ମୋର୍ ଜୀବନ ଥିଲେ ଜୀବକାର, ମରିଗଲେ ଛେତକା, ଆଜ୍ ଜୀବନ କାଲ୍ ନି ଆର୍ ବାସି ତୀର୍‌କେ ଆସ୍ ନି। ଯେ ହେନ୍ତା ହେଲେ ଯିମା କାଁ ଦୁତିର୍ ପାଖ୍କେ ଅଧା ଦୂର୍? ଯିବାଟା ଜାତି ବୁଆ, ତୁଇ ମେହେଜି ପାଏବୁ ଆର୍ ମୋର୍ ଜୀବନ ଯିବା, ତୁଇ ମତେ ଭକୁଆ ଦେଖିଛୁ କାଁ? କାଲ୍‌କେ ମେହେଜିକେ ଭାଗ କରବୁ ବୋଇଲେ ହଁ କରବୁ? ଏ, ତୁମେ କଥା କେନ୍ତା ନାଇଁ ବୁଝ ହୋ? କେନ୍ତା? ତୁମେ ରାସ୍ତାଘାଟ ସବୁ ଦେଖିଛ। ଦେଖିଛେଁ ଯେ ଗୁଟେ କଥା କା ପିଲା। ଦିନ ଉଲି ହେଲେ ଯାଏତି, ରାତ୍ ଉଲି ମତେ ବଡ଼ା ଡର ଲାଗ୍ସି, ତୋର୍ ମାଇ ଘର୍ ରାସ୍ତା ପୁରା ଜଙ୍ଗଲିଆ ରାସ୍ତା ପିଲା। ହେନ୍ତା ହିଁ ପୁରା। ନାଇଁ, ନାଇଁ, ସେ ବେଲେ ସେ କେନ୍ଦୁ କୁଛା ମାନେ ସବ୍ ପୁଡ଼େଇ ଦେଇଥିଲେ ଯେ ଚନ୍ଦା ହେଇଥିଲା। ହଁ। ଏଛିନ୍ ପତର ପାଲି ଦେଇଛେ ଯେ ବୁଆଗୋ ନି କହନ, ରାସ୍ତା ଘାଟ ଦିଶବାର୍ ନି। କି ଦୃଷ୍ଟି ନାଇଁ ପୁରବାର କେ ତୁମର? ବିଲକୁଲ ନାଇଁ ରେ ବୁଆ। ସବୁବେଲେ ବଲ୍ ବହୁ ଥିବା କେଁ? ଦିନ ଉଲି ହେଲେ ଯାତି, ଦିନ ଉଲି। ଲାଇଟ୍ ଫାଇଟ୍ ନାଇଁ ରଖି କେଁ ତୁମେ? ଲାଇଟ୍ ଟେ ଘିନିଛେଁ, 180 ଟଙ୍କା ଦେଇଛେଁ। କାଁ ହେଲା ଇ? କମ୍ପାନୀ ବାଲା। 180 ଟଙ୍କା କେ କେନ୍ କମ୍ପାନୀ ବାଲା ମିଲବା? ଅରିଜିନାଲ କମ୍ପାନୀ, ମୁଇଁ ଡୁପ୍ଲିକେଟ ଧରେ ନି, ଡୁପ୍ଲିକେଟ ମୋର ବ୍ୟବହାର ନି। ଆନ ତ ଦେଖମା କେନ୍ତା ଲାଇଟ୍ ଅଛି। ପୁରା କମ୍ପାନୀ ବାଲା ଦେଖ। ଇ କମ୍ପାନୀଟା ବୋଲେ କାଁ କମ୍ପାନୀଟା? ଇଟା ଲେଖା ହେଇଛେ ଦେଖ। କାଣା? ଇଟା ଲେଖା ହେଇଛେ ସମସମ୍। ଦେଖ। ଦେଖ। ହଁ, କେନ୍ ଏଟା ମିଲୁଛେ? ଏ ହେଟା ବି ନି ଜାନବା। ଆମର ବଲାଙ୍ଗୀର ଇଟା ଘିନିଛେଁ। ହଁ, ଯେଟା ସମସମ୍ ଲେଖା ହେଇଛେ କେ? କାଣା ସେ? Samsung, Samsung. ଓ। ମୋବାଇଲ ଯେନ୍ ବାହାରିଛେ ତାର କମ୍ପାନୀର ଲାଇଟ୍ ଏଟା। ହେଥିଲେ ତ ଅରିଜିନାଲ ରହୁଛେ ଇ। ଏଟା ଯେ ତାର ସୁଇଚ୍ କେନ୍ତା ମାରବ କେନ୍ତା ଏଟା? ଇଟାର ସୁଇଚ୍? ମତେ ଟିକେ ବତା ତ। ଏନ୍ତା କି ଧରଲ। କେନ୍ତା କରି? ଏନ୍ତା କି ଧରଲ। ରେଡି ହୋ, ଏନ୍ତା କି ଧରଲ। ଦେଖ, ଜଲଲା। କାଇଛି? ହେରା ଦେଖ, ଜଲୁଛେ ଦେଖ। କାଣା? ଝିଲମିଲେଇ ଯାଉଛେ ଦେଖ। ତାର କାଣା? ଜଲୁଛେ କି ନି ଦେଖ। ଜଲୁଛେ ଯେ। ତାର ଫୋକସ କେନ୍ତା ପଡୁଛେ ଦେଖ। ଫୋକସ ବାଲା? କାଣା ସେ? ଫକ୍ସ ବଲବ, ଫକ୍ସ। ଫସ୍, ଫସ୍। ଫକ୍ସ। ଫକ୍ସ। ଆର୍ ଲିଭା କେନ୍ତା କଲେ ଏଟା? କମ୍ପାନୀ। ବଢ଼ିଆ, ଭଲ୍ ଲାଇଟ୍ ଟେ କିଣିଛ ଯେ। ବୋଇଲେ ଲାଇଟ୍ ମାରିକରି ଯିମା ହେନ୍ତା ହେଲେ। ଚାଲ। ଚାଲ। ମୋର୍ ପଛେ ପଛେ ଆସ। ହଁ, ଚାଲ। ଦେଖ ତ, ଦେଖ, ମୋର୍ ଫୋକସ ପଡୁଛେ କାଁ? ପଡୁଛେ, ତୁମର ଫକ୍ସ ପାୱାର ଠିକ୍ ଅଛେ। ଫକ୍ସ, ଫକ୍ସ, ଫକ୍ସ। ଇଟା ସବ୍ ଲେଡିଜ ହେ କାଁ? ହଁ? ଲେଡିଜ। ବଡ଼ା ବିଲକୁଲ ଦୃଷ୍ଟି କମିଗଲା ନା ତୁମର ଆକ୍ଚୁଆଲି। ଯାହା ଜଣା ପଡୁଛି ଯେ। ବୁଆ, ଇ ହାତୀ ତିନ୍ ପଟ କଅଁଲେଇଛେ ଗାଡ଼ିରେ ଛୁଆ। ଏ ପିଲା, କଲେ କଲେ ଆଇନେ ଘାଇ ଅଛେ, ଦେଖବୁ, ଆଁ? କେନ୍ତା? କଲେ କଲେ ଦେଖ। ଏ ବାବା। କାଁ ହେଲା? Oh my God. Oh my God? Oh my God. କାଣା Oh my God? Oh my God. ଆରେ କାଣା ସେଟା? ଇ ଗାଁ ଲୋକ୍ ଏତେ ଅଶିକ୍ଷିତ କାଁ, ଏଡ଼େ ବଡ଼ ଯାତ୍ରାଟେ କରି ପାରୁଛନ୍। ଇ ଗାଁ, ହଁ। ଇ ବାଟେ ବାଟେ ନଙ୍ଗଲା ଗୁଡ଼ି କରୁଛନ୍, ଦେଖ ତ ଜି। କେନ୍ତା? ଇଟା। ଇଟା ଯେ ତୁମେ କାଁ ବୋଇଲ? ନଙ୍ଗଲା ଗୁଡ଼ି। ନାଇଁ, ନାଇଁ। ମଙ୍ଗଳା, ମଙ୍ଗଳା। ମଙ୍ଗଳା। ଚୈତ ମାସ ଇଟା ନାଇଁ ଜାନବାର କେଁ? ହଁ, ବୋଇଲେ ବାଟେ ବାଟେ ଗୁଡ଼ିଟେ କରିଦେଇଛନ୍, ମଙ୍ଗଳା ଗୁଡ଼ି। ମଙ୍ଗଳା ଗୁଡ଼ି ହେଇଥିବା, ଯେ ଶୁନ, ଯଦି ମଙ୍ଗଳା ଗୁଡ଼ି ହେଇଥିବା, ମାଙ୍କର ଫଟୋ ଥିବା। ହଁ, ହଁ। କାଁଡ଼େଇ ଯିବି ଲମ୍ବେଇ ଦେଇଥିବେ। ହଁ। ଯତ ଟିକେ ଦେଖ। ହେ ପ୍ରଭୁ, ମା ନଙ୍ଗଲା ମଙ୍ଗଲା, ତୁଇ ଥିଲେ ମୁଇଁ ବୁଝମି ପ୍ରଭୁ, ଯେନ୍ତା ଆଇଛୁ ହେନ୍ତା ଯିବୁ ଦେଖ। ଏ ପିଲା। ହାଁ? ଆମର ଦୂତୀ ଏ ବୋ। ବଏଲେ ଆସିକରି ଇଟା ଓଜନ ବେଶୀ ହେଇଗଲା କାଏଁ ଯେ ଇନେ ଅଛନ୍ ତା। ବହୁତ ନି, ନେଇ ଗିଲ ରେ ମା, ନେଇ ଗିଲ ରେ ମା ବଏନି। ବଏଲେ ମତେ ଭୁଗାଡ଼େ ମୁହଁ କରବେ ସଖା। ହଁ। ତୁମେ ଟିକେ ଉଠ। କାଁ ବଲମି? କାଁ ବଲବ ବଏଲେ ସଜନୀ ବାବୁ ଆଇଲେ ନ ଉଠ ବଲବ ଆର୍ କାଁ ବଲବ? ସଜନୀ ବାବୁ ଆଇଲେ ନ ଉଠ ବଲମି। ବଲମି ଫେର୍ କାଣା? କାଁ ସେ ବଏଲ? ଗୁଟେ ଗୁଟେ କରି କହିଦେମି କେଁ? ହଁ, କହ। ସ। ସ। ଜ। ଯଉଛେଁ। ଆରେ କାହିଁ ଯିବୁ? ଯ ବଏଲ ଯେ। ତାର ଅକ୍ଷର କହି ଦଉଛେ। ହଁ, ଗୁଟେ ଗୁଟେ କହ। ଦେଖ, ସ। ସ। ଜ। ଜ। ନି। ନି। ବା। ଓ। ବଏଲେ ତୁଇ ମୋର୍ ବାପା କେଁ? ବାପା ବଏଲ ଯେ। ମା ଘା ବଲମି କେଁ, କେନ୍ତା ଓ କରବ ଯେ? ମା ବଏଲେ କିଏ ଓ କରବା? କେନ୍ତା? ହେଟା ବାବୁ, ବାବୁ ହେବା। ଓ, ହେନ୍ତା କା? ହଁ। ବଏଲେ ସଜନୀ ଆସଲେ ନ ତମେ ଉଠ। ଦେଖ ତ, ଅକ୍ଷର ପାଞ୍ଚଟାକେ ଘୁଷତେଲ ଯାଉଛେ ଯେ। ହଏ କି ବାବୁ? ନନୀ ଆଇଲେ ନ ତମେ ଉଠ। କାଁ ବଏଲ? ଶୁନେ କରବା। ନା, ତୁମେ କାଁ ବୋଲିକରି ଉଠାଲ? ହଏ କି ବାବୁ, ନନୀ ଆଇଲେ ଉଠ ବଏଲି। ହେନ୍ତା ବଏଲେ ଉଠବେ? ହେମାନେ ବାବୁ ଆର୍ ମୁଇଁ ନନୀ। କାଁ ସେ ବଏଲ? ହେନ୍ତା ବଏଲି ତୁମକୁ? କାଁ ସେ ବଏଲ? ତୁମର ଗୁରୁ ବୁଢ଼ା କାଁ ବୋଲସନ୍? କାଁ ବୋଲସନ୍? ହଇ କି ଦୂତୀ ସଜନୀ, ବାବୁ ଆସଲେ ନ ଉଠ। ମୁଇଁ ଯେ ବାବୁ, ତମେ ନନୀ ଆଇଲେ ଉଠ। ହଇ କି ଦୂତୀ ସଜନୀ, ବାବୁ ଆଇଲେ ନ ତମେ ଉଠ। ମୋର୍ ଦ୍ୱାରା ରାମପାଠ ହେଇ ନି ପାରେ। କେନ୍ତା କଲେ ଉଠବେ? ଅସୁର ପାଠ ଗୁଟେ ଦେବ ଯେ। କେନ୍ତା କରି ଉଠାମା ସିନା? ଡେନାକେ ଧର ତ, ଗିଲି ଦେଇଛେ ରେ ବୁଆ ଦୁଇ କୁଣ୍ଟା। ବଏଲେ ଧର। ମୋର୍ କସେ ଧର ବୁଆ। ହଇ କି ଦୂତୀ ସଜନୀ। ହଇ କି ଦୂତୀ ସଜନୀ। ଉଠ ମୋର୍ ଧନ। ଛଡ଼ା ଛଡ଼ି କର। ଦୁଇ କୁଇଣ୍ଟାଲ ଘିଚିଛେ, 2 କୁଇଣ୍ଟାଲ କେତେ, ଆର୍ ଜୀବନ କେତେ। ମାହାଜି ଜାତ ଆଗ ଲୋକ ଦିଟା ଖାଲା ବେଲକେ ଘିଚି ଦେଇଛେ। ସବୁ ଥିବ ଏମାନେ। ମୁଇଁ ମାଡ଼ ବଲିକେ ମାଡ଼ ଖାଇଲି ବାବୁ ଗୋ। ଏ ବା, କିଏ ପିନ୍ଧଲା, କିଏ ପିନ୍ଧଲା? ତମର ଲାଗି ଏତେ କଥା ସୁନା ହେଲା କେ ପିଲା ଗୋ। ଏ ମା, ଲାଗେ ଲାଗେ ଦେ, ଲାଗେ ଲାଗେ ଦେ, ସଂସାର କେତେ? ଦା କଟା କଟା ପୁଞ୍ଛି କଟା ବାବୁ ଗୋ। ଇଟା ବଡ଼ ଗାଁ କେତେ ରେ? ଏ ତମର ମାଇ ପିଟିସନ ମୋର ଭାଇଛେ ବଟା ପିଲା ଗୋ। ଏ ଦା କଟା କଟା ପୁଞ୍ଛି କଟା ବାବୁ ଗୋ। ହେ ତମର ମାଉସୀ ପିଟିଛନ୍ ମୋର ଭାଇଛେ ପଞ୍ଜରା ଧନ ଗୋ। ଶୁଣ ତ। ଏ, ତୁମ ବଡ଼ ବଡ଼। ତୁମ ପର୍ବଲ। ତୁମ ପଲ୍ଲୀ ନ ମୁଇଁ। ଯା ଦେଖ ତ। ଆଗେ କନ୍ଦା ବୁଆ କଲେ କାଣା ହେବା? ହେଟା ତମକୁ ନାଇଁ ପିଟି ଜାନଲ? ହେଟା ତମକୁ ନାଇଁ ପିଟି। ହେ ମାଡ଼ ମୋର ଦିହା ପଡ଼ିଛେ। ବନେ, ବନେ ବୁଝାଉଛୁ। କେନ୍ତା? ନାଇଁ, ନାଇଁ, ଦୂତୀ ମାର ଖାଇଲେ। ନାଇଁ, ନାଇଁ, ହେମାନକେ ପିଟି ମାରେ, ମତେ ପଡ଼ିଛେ ମାର। ଦେଖୁଛ ହୋ ଆଜ୍ଞା, ମାନେ ତମେ ଶୁନ। ଦୂତୀ ମାର ଖାଇଲେ ଯଦି ତାର ଦେହେ ଚିଉଁଛେ, ଇନୁ ଆଗେ ଗୁଟେ କାମ କରବୁ ରେ ବା। କା କାମ ଗୋ? ଦୂତୀ ଯଦି ଝାଡ଼ା ବାନ୍ତି ହେଇକି ଯଦି ସିରିୟସ୍ ହେଇଯିବା, କାନ ଡେରି ଦେବା। ହଁ। ତୁଇ ହସ୍ପିଟାଲ ଯିବୁ ଆର୍ ସିଆଡ଼େ ସାଲାଇନ୍ ଉଲେ ହେଇଥିବୁ ନ। ଦୂତୀ ଇଆଡ଼େ, ଓକେ। ଝାଡ଼ା ବାନ୍ତି ତାର କ୍ଲିୟର। ବୋଇଲେ ତୁମେ ହେନ୍ତା ବୁଝଲ କେ? କେନ୍ତା ସେ? ହଏ ହୋ, ଆମେ ଯଦି ଦୂତୀକେ ନାଇଁ ପଠେଇଥିତା, ଦୂତୀ ମାର ଖାଇଥିତେ? ନାଇଁ। ଆମେ ପଠାଲା ବୋଲି ତ ମାର ଖାଇଲେ। ହଏ। ହେତିଲେ କହୁଛେଁ ଏଟା ତମକୁ ମାର ନାଇଁ ଦେଇ, ହେ ମାରଟା ଆମର ଦିହେଁ ପଡ଼ିଛେ ବୋଲି। ଯେ ଦୂତୀର ପଞ୍ଜରା ଭାଙ୍ଗିଛେ, ତୋର କାଣା ଭାଙ୍ଗିଛେ ଗା ବା? ମୋର ଦି ମୁଡ ପୁରା କୁଟକୁଟି ଛାଡ଼ି ଯାଉଛେ। କୁଟକୁଟି ଛାଡ଼ି ଯାଉଛେ? ହଁ। ଆହା। ଯେ ଆଗୋ ଦୂତୀ, ମୋର ମାଇ କାଁ ବୋଲିକରି କହିଲେ? ତମର ମାଇ ତମକୁ କହିଛନ୍, କାଁ ବୋଇଲେ? ଭଞ୍ଜାକେ କହିଦେବ ଜନି ଯାଏବେ ବୋଇଲେ। କିଏ ବୋଇଲେ? ହଏ ନି ଗୋ, ତୁଇ ତ ଗାଧୁଆ ମତେ ଛାଡ଼ିକରି ପଲେଇ। ଏ ବା, ଇଟାକେ ସେ 13 ଅଣ୍ଡାକେ ନେଇଗଲେ, ମତେ 12 ଅଣ୍ଡା ଥି ଦେଲେ। 12 ଅଣ୍ଡା ହୋ। ବା, ସେ 12 ଅଣ୍ଡାର ଉପରେ 13 ଅଣ୍ଡାକେ ନେଲେ। ତମକୁ ବାରଣ୍ଡାରେ ବସେଇଥିବେ, ଏମାନଙ୍କୁ ଘର ଭିତରକେ ନେଇଥିବେ। ସେ କ୍ୱାର୍ଟର ବୋଲଛ? ହଁ। ମୁଇଁ 13 ଅଣ୍ଡା ବୋଲସି ହେଟାକେ। ମା, ମତେ ଘର ଭିତରେ ଦଉଥିଲେ ଗାଧୁଆ, ତୁଇ କେନ୍ତା ଦେଖୁଥିଲୁ? କିଛି ଯେ କାଁ ବୋଲଛନ୍? ଆସବେ ବାବୁ ବୋଲଛନ୍? ଯା କହିଦେବ ମୋର ଭଞ୍ଜାକେ ପ୍ରକୃତରେ କହିଛନ୍ ବେଲେ ଏବେ। ବୋଇଲେ ଠିକ୍ ଅଛେ, ତୁମେ ହେନ୍ତା ହେଲେ ଯାଅ। ଆଗା, ମୋର ସାମାନ ପତର ଘିନି ନାଇଁ ଦେବ। ଘିନି ନାଇଁ ଦେବ, ସକାଳ ପାଇଲା ନା, ତୁମର ମୋର ଏନ୍ତା ଭାବ ଖାଲି ଥାଉ, ଆର୍ ଆମେ ଡାକରେ ଘା ଘା ଏନ୍ତା ଆସୁଥିବ, ହେଲା? ନାଇଁ ଦେବ, ହେ ଗୋ। ମୁଢ଼ି ଖାଇବ ନାଇଁ ଦେବ। ସଖା, ଟାଇମ ନାଇଁ ନ, ଯିମା ସିଧା ଡାଇରେକ୍ଟ। ଦେଖା, ନାଇଁ ଦେବ। ନାଇଁ ଦେବ। ସେଟା ବି ନାଇଁ ଦେବ। ଏ ମା, ତୋର ହେ ଲିପଷ୍ଟିକ, ଚେପଲା, ଚୁପଡ଼ି, ତୋର ଚୁଡ଼ି, ତୋର ଚୋଡ଼ି। ହରେ, ଚାକରଟା ପରେ ମା। ସବୁ ନାଇଁ ଦେବ ଦେଖ। ନାଇଁ ଦେବା ଗୋ ଯ। ଆଗୋ। ଆବୋ। ସଂଯୁକ୍ତା ଶାଢ଼ୀ ନେଇ। ଏ ମା, ତୋର ସଂଯୁକ୍ତା, ତୋର ହେ ଲିପଷ୍ଟିକ୍, ଚେପନା ଚୁପନି ସବୁ ନେଇ ଦେ। ତୁଇ ବୁଝ ବେ ତୋର କଥା, ମୁଇଁ ନାଇଁ ବୁଝେ ନା। ନେଇ ଦେମି ଯା, ନେଇ ଦେ, ନେଇ ଦେମି ଯା। ନେଇ ଦେ, ନେଇ ଦେମି ଯା, ନେଇ ଦେମି ଯା, ନେଇ ଦେ ଯା। ନେଇ ଦେମି ଯା, ଏ। ସଖା, ବଏଲେ ନିଜେ ଯିବାକେ ପଡବା। ହେଥିର୍ ଲାଗି କଥାଥି କହେସନ୍। ନିଜର ବୁଦ୍ଧି ଠାକୁର। ପରର ବୁଦ୍ଧି କୁକୁର। ପରର ବୁଦ୍ଧି କୁକୁର। ଦୂତୀକେ ନାଇଁ ପଠେଇଥିତା, ଯଦି ନିଜେ ଯାଇଥିତା। କେତେବେଲେ ଦହି ମହି ଖାଇକିରି ମାଇ ଘର୍ ନେ। ଓକେ। କେତେବେଲେ ଆଲା ଭଞ୍ଜା ବୋଲି ସାରିଥିନ ମାମୁ। ଦୂତୀର ଛୁଆ ହସୁଛେ ନ ରେ। ବାବୁ, ତ ନିଜେ ଯିମା। ଓହୋ, ଦୂତିକା ମୁଖରୁ ଶୁଣି ଅଚ୍ୟୁତ ମଦନ ଜ୍ୱାଲାରେ ତନୁ ଆରତ। ହେ ପଲଙ୍କ ତେଜି ଉଠିଲେ ମୋହନ, ଚନ୍ଦ୍ରସେନପୁରେ କଲେ ଗମନ, ରାଧା ଶୟନ ମନ୍ଦିରେ। ଆର୍ ଦୁଆରେ ପ୍ରବେଶ ହୋଇ ଋଷିକେଶ ନାରାୟଣ ନାରାୟଣ, ହରି କବାଟରେ ଦେଲେ କର ନାରାୟଣ।